ଟୁ ମାଇ ବ୍ଲଗ୍। ଆର୍ ମୁଇଁ ଇଟା ଘରର୍ ବାରି ଅଛେଁ, ଯେନ୍ଟା କି ଆମେ କୁଇ ପଲା ପକଉଛୁଁ। ଆମେ ଇଟା କୁଇ ପଲା ଇଟା ପକଉଛୁଁ, ଇଟା ଡୁହୁରି ବନେଇଛୁଁ, ଛଅ ଡୁହୁରି ଇଟା ବନେଇଛୁଁ, ଯେନ୍ଟା ଛଅ ପାକେଟ୍ କୁଇ ପଲା ପକା ହେବା। ଇଟା ଚାଲିଛେ, ଇଟା ଡୁହୁରି ବନା ଚାଲିଛେ ଇଟା। କାମ୍ ଜଲଦି ସରିଯିବା ବଲେ ଲାଗୁଛେ, ବଲେ ମୋର୍ ଭାଞ୍ଜି ଯେନ୍ କାମେ ଲାଗସନ୍, ସେ କାମ୍ ପୁରା ଜଲଦି ନିପଟି ଯାସି। ମୁଇଁ ଇହାଦେ ଟିକେ ଘଣ୍ଟିଆ ବାର୍କେ ଯିବାର୍ ପଡ଼ବା, ବଲେ କିଛି ତ ନିନ, ଖାଲି ପତଲି ଅଛେ, ଏଟା ଟିକେ ଦେଖି ଯିବାର୍ ପଡ଼ବା। ଇ ବଲଦ୍ ମାନେ ସବୁ ଛାଡ଼ି ଦେଲେନ। ବାର୍କେ ଇଟା ପଲେଇ ଆସିନ, ଇଟା ରେସ୍କଡ଼ା ଶାଗ୍ ତ କାଟି ସାରନୁ, ଇହାଦେ କିଛି ନିନ, ଖାଲି ପତାଲି ଦୁଇଟା ଅଛେ। ଆରୁ କଲା ଦୁରା ଦୁରା ବାହାରୁଛେ, ଘୁରେନ୍ତରାରେ ଅଛେ। ତାର୍ ମାନେ କରି କରି ଫିର୍ ଇ ଡୁଲି ଯୁଡ଼େ ଇଟା କର୍ମୁ ବୋଲି ଭାବିଛୁଁ, କେନ୍ତା କେନ୍ତା ହେବା। ପତାଲି ତ ଅଷାଢ଼ ମାସ ଜଗେଇଛୁଁ, ଇଟା ମାଘ୍ ହେଇଗଲାନ। ବଲେ 6-7 ମାସ୍ ହେଇଗଲାନ, ଆରୁ ବି ଫଲୁଛେ। ତାହେଲେ ଇଟା ଲହ ପତାଲି ଏ, ପାଏନ୍ ପୁନା ବି ନି ଦେବାର୍ ଆର୍ ଫଲୁଛେ ନ। ଠିକ୍ ଅଛେ। ଆଉ ଇଟା ତ କଲା ଇଟା ଲାଗିଛେ, ଲହ ଲାଗିଛେ, ବନେ ଫଲସି। ବେର୍ନୁ ଆସୁନ୍ ଆସୁନ୍ ଇଟା ପଲା ପକା ଷ୍ଟାର୍ଟ ହେଇଯାଇଛେ। ଇଟା କୁଇ ପଲା ଏନ୍ତା ପକାସନ୍, ଇଟା ଧାଡ଼ି ହିସାବେ ପକା ହେସି। ତ କୁଇ ମଞ୍ଜି ଇଟା। ହେ, ହେ, ଅତି ହେ, ଗୁଡ଼ କିନି ଦେବୁ, ପକେଇଦେବୁ, ହେ, ବନେଇ ଦେବୁ ତଲେ। କାହେଲେ କାମ୍ ନି କରବାର୍ ଗୋ? ନି ପକା ତମେ ପଲା। ହେଁ? ହେଲା? ହୋ। କାଁ ହେଲା? ଏଟା ଆମର୍ କୁବି ପାକେଟ୍, ଯେନ୍ଟା କି CFL 1522, ତାର୍ MRP ହଉଛେ 910 ଟଙ୍କା। ଇଟା ଏତେ ଛଣା ଛଣା ଇଟା ପକା ହେସି। ତ ସବୁ ସରିଗଲା, ଇହାଦେ ଇଟା ଖତ୍ ଦିଆ ହଉଛେ, ଯେନ୍ଟା କି ମଞ୍ଜି ଇଟା ଢାପି ହେବା। ସବୁ ସରିଗଲା, ଇହାଦେ ପୁଆଲ୍ ଦୁରା ଆନି ଯିବାର୍ ପଡ଼ବା। ଇଟା ସବୁ ରେଡି ହେଇଯାଇଛେ, ଖାଲି ପାଏନ୍ ଟିକେ ଦେଇକରି ଆର୍ ପୁଆଲ୍ ଦେଇଦେଲେ ହେଇଗଲା। ଇଟା ସବୁ ସରିଗଲା, ପୁଆଲ୍ ପାଏନ୍ ସବୁ ଇଟା ଢାପି ଦେଇଛୁଁ।